ହ୍ୟାଲୋ ସାଙ୍ଗମାନେ, ମାର୍ଗଶୀର ଗୁରୁବାରର ହାର୍ଦ୍ଦିକ ଶୁଭେଚ୍ଛା ଓ ଶୁଭକାମନା। ମୋର୍ ଝୁଟି କେନ୍ତା ହେଇଛେ, ନିହାତି କମେଣ୍ଟରେ ଜଣାବେ। ଇଟା ହଉଛେ ମୋର୍ ଗୁରୁବାରର ବହୁତ ସୁନ୍ଦର ଝୁଟି। ସମସ୍ତେ ବହୁତ ପ୍ରଶଂସା କରିଥିଲେ। ଆପଣମାନେ କମେଣ୍ଟରେ ବାକି ଜଣାବେ ଯେ ମୋର୍ ଝୁଟି କେନ୍ତା ହେଇଛେ। ତ ଚାଲ ଷ୍ଟାର୍ଟ କର୍ମା ଆଜିର ଗୁରୁବାରର ବ୍ଲଗ୍। ତ ଦେଖିଦଉନ୍ ମୋର୍ ଝୁଟି ଟିକେ ଗ୍ଲିମ୍ପସ୍ ମାନେ। ତ ଚାଲ, ଫାଷ୍ଟ ଝୁଟି କରବାର୍ ଆଗରୁ ଗୁବରଟା ମୁଇଁ ନିଜେ କରସି, କାରଣ ମତେ ଢଲେଇଟା ମତେ ସବନୁ ବଡ଼୍ ଦରକାର, କାରଣ ମତେ ଝୁଟିଟା ବଡ଼୍ ହେଲେ ହିଁ ବହୁତ ବଢ଼ିଆ ଲାଗ୍ସି। ତ ଢଲେଇ ହେଇଗଲା। ତାପରେ ଚାଲ, ମୁଇଁ ଛୁଆମାନକୁ ଶୁଆଲା ପରେ ଇଟା ଝୁଟିଟା ଷ୍ଟାର୍ଟ କରୁଛେଁ। ବହୁତ ଥଣ୍ଡା ହଉଥିଲା, ଥଣ୍ଡାରେ ବି ମୁଇଁ ଝୁଟିଟା ବନେଇଦେଲି। ଭିଡ଼ିଓ ବେଶୀ ଲେନ୍ଦି ହେଇଯିବା ବୋଲି ମୁଇଁ ଝୁଟିର କ୍ଲିପ୍ସ ମାନେ ନାଇଁ ଏଥିରେ ଆଡ଼୍ କରିନ। ଫେର୍ ବି ଦେଖୁଛନ୍ ଆପଣ ମୋର୍ ଫାଇନାଲ୍ ଲୁକ୍। ଦେଖୁନ୍, 12 ବଜେ ମୁଇଁ ଷ୍ଟାର୍ଟ କରିଥିଲି, ଟାଇମ୍ଟା କେତେ ହେଇଛେ? 3:30 ହେଇଗଲା। 3:30 ପରେ ମୁଇଁ ଉପରକେ ପାଦ ଝୁଟି କରୁ କରୁ ନେଇଛେଁ ଉପରକେ, ସବୁ ଝୁଟି କରି କୁରା ସାରିଦେଲି। ଏବେ ସବୁ ସାରିକରି ଗାଧା ଗୁଧି କରୁ କରୁ ମତେ ବାଜିଗଲା ଏଇଟା 5। 5 ବଜେ ପରେ ଆମେ ଚାଲ ଯିମା, ଲକ୍ଷ୍ମୀଙ୍କୁ ବନ୍ଦେଇ କରି ଘରକେ ଆନମା। ତ ଏଇଟା ମୁଇଁ ଲକ୍ଷ୍ମୀଙ୍କୁ ବନ୍ଦେଇ କରି ଘରକେ ଏଇଟା ଆନୁଛେଁ। ଏଇଟା ପୂଜା ଦୀପ ଜାଲି ଦେଲି। ଏବେ ପୂଜା ପୂଜି କରି କରି ମା'ଙ୍କୁ ମୁଇଁ ବନ୍ଦେଇ କରି ଏଇଟା ଘରକେ ନଉଛେଁ। ବାଟ ପୂଜା ସରିଲା ପରେ ସବୁ ଝୋଟିରେ ସିନ୍ଦୁର, ଫୁଲ୍ ଆଉ ଚନ୍ଦନ ଦେଇକରି ମା'ଙ୍କୁ ଭିତରକୁ ବନ୍ଦେଇ ବନ୍ଦେଇ ଆନୁଛେଁ। ପୂଜା ଘରଟା ମୋର୍ ଉପର୍ ରୁମ୍ରେ ଅଛେ ବୋଲି ମତେ ବହୁତ ଲେଟ୍ ହେଇଗଲା, ତ ମୁଇଁ ପୂଜା ରୁମ୍ର କିଛି ବି କ୍ଲିପ୍ ଉଠେଇ ନାଇଁ ପାରଲି, ଲେଟ୍ ହେଇଯାଇଥିଲା। ମା'ଙ୍କର ସକାଲ ପୂଜା ସରିଲା ପରେ ଚାଲ ଆମେ ମାନେ ଯିମା ସିଧା ରୋଷେଇ ଘରକେ, ମା'ଙ୍କର ଲାଗି ଭୋଗ ବନାମା। ତ ଭୋଗରେ ଆମେ ପହଲା ମୁଇଁ ବନେଇ ଦେସି ଖିରି। ଖିରି ଲାଗି ମୁଇଁ ନଉଛେଁ ଘି। ଘିରେ ଟିକେ ମୁଇଁ ଅରୁଆ ଚାଉଲକେ ଭାଜି ଦେସି। ଭାଜି ଦେଇକରି ସେଟାକେ ମୁଇଁ ତିନ୍ ଚାରିଟା ହୁଇସିଲ୍ ମରେଇ ଦେସି, ତ ଜଲ୍ଦି ଖିରିଟା ହେଇଯାଏସି। ଆପଣମାନେ କେନ୍ତା ଖିରି କରସନ୍, ମତେ ନିହାତି ବତାବେ ଆଉ କମେଣ୍ଟରେ ନିହାତି ଜଣାବେ। ଦେଖୁନ୍, ମୁଇଁ ଟିକେ ହାଲକା ଟିକେ ଫ୍ରାଏ କରିଦେସି, ସେଥିରେ ମୁଇଁ ଗୋଲମରିଚ, ଇଲାଇଚି ପକେଇ ଦେଇଛେଁ। ତ ଇଆଡ଼େ ଦାଲି ବି ବସେଇଦେଲି। ଦେଖ, ଆମର୍ ଖିରି ରାଇସ୍ଟା ହେଇଯାଇଛେ। ସେଥିରେ ମୁଇଁ କ୍ଷୀର ଦେଇକରି ଡାଇରେକ୍ଟ ଚିନି ଦେଇକରି ଏଇଟା ଆଉ ଟିକେ ହାଲକା ବଏଲ୍ କରିଦଉଛେଁ। ଖିରିଟା ଆମର୍ ହେଲା ପରେ ଏଥିରେ ଟିକେ ଘି ଦେଇକରି କାଜୁ, କିସମିସ୍, ପିସ୍ତାକେ ମୁଇଁ ଭାଜି ଦେସି ଆଉ ତାର୍ ଉପରେ ଦେସି, ତ ତାର୍ ଫ୍ଲେଭରଟା ବହୁତ ମସ୍ତ ଆସି। ଆପଣମାନେ ଥରେ ନିହାତି ଟେଷ୍ଟ କରବେ। ଏବେ ମୁଇଁ କଦଲୀକେ ଭାଜି ଦେଲି, କଦଲୀ ଭଜା କରିଦେଲି। କିଚେନ୍ରେ ଏତେ ସବୁ ସ୍ପିଡ଼ ସ୍ପିଡ଼, ଯେତେ ସର୍ଟ ସର୍ଟ କ୍ଲିପ୍ ମାନେ ପାରୁଥିଲି, ମୁଇଁ ନେଇ ଯାଉଥିଲି। ଏବେ ମୁଇଁ ମୁଗ୍ ବରା ଲାଗି ଶିରା ବନେଇ ଦେଇଛେଁ। ତାରପରେ ଦେଖୁନ୍, ମୁଇଁ ଶାଗକେ ବି ରେଡ଼ି କରିଦେଲି, ଶାଗଟା ଭାଜି ଦଉଛେଁ। ଏତେ ମାନେ ଲେଟ୍ ହେଇଯାଇଥିଲା ନ ଯେ ସବୁଥିରେ ତ କ୍ଲିପ୍ ମାନେ ନାଇଁ ନେଇ ହଉଥାଇ, ଯେନ୍ଟା ପାରୁଥିଲି ଟିକେ ଟିକେ କ୍ୟାପଚର୍ କରି ଦଉଥିଲି। ଏବେ ତରକାରୀ ବି ଦେଖ ଆମର ରେଡ଼ି ହେଇଗଲା। ତରକାରୀ ପରେ ଦେଖ, ମୁଇଁ ସୁଜି ମଡ଼ା ପିଠା ଲାଗି ପାନି ଗରମ କରିଦେଲି। ସେଥିରେ କିଛି ସੌଁଫ ପକେଇ ଦେଇଛେଁ, ସୌଁଫ, ଇଲାଇଚି ଆଉ ତେଜପତ୍ର ପକେଇ ଦେଇଛେଁ, ଚିନି ଦେଇଦେଲି ହାଲକା। 70% ଚିନି ଦେବେ, ବାକି ତ ପୁରରେ ଚିନି ଆସିଯିବା। ତାପରେ ସୁଜି ଦେଇକରି ହାଲକା ଘାଣ୍ଟି ଦେଲି। ଦେଖୁନ୍, ମୋର୍ ମଡ଼ା ପିଠା ସମସ୍ତେ ତ ପସନ୍ଦ କରସନ୍। ଆପଣମାନେ ଦେଖିବେ ଫଟୋରେ କେନ୍ତା ହେଇଛେ, ନିହାତି କହେବେ। ଏବେ ଦେଖୁନ୍, ମୋର୍ ସୁଜିର ମଡ଼ା ରେଡ଼ି ହେଇଗଲା। ମୋର୍ ଯା ମାନେ ବି ଅଛନ୍, ତାକୁ ବି ଦିଆହେଇସି, ତ ମୁଇଁ ଆପ୍ରକ୍ସ 1 କେଜିର ସୁଜିର ମଡ଼ା ବନାସି। ବହୁତ ଟଫ୍ ହେଇଯାଏସି, ଗୁଟେ ହାତେ ଧରି କରି ବହୁତ କଷ୍ଟ ହଉଥିଲା। ଏବେ ଦେଖୁନ୍, ଇଟା ଅରୁଆ ଚାଉଲର ମଡ଼ା ଯେନ୍ଟା, ସିଝା ମଡ଼ା ଯେନ୍ଟା କରସନ୍, ସେଟା ମୁଇଁ ଇ ଷ୍ଟାଇଲ୍ରେ କରସି। ଆପଣମାନେ କହେବେ, ଆପଣମାନେ କେନ୍ତା କରି ବନାସନ୍ ଯେ, ନିହାତି ମେନସନ୍ କରବେ। ଏଟା ଦେଖୁନ୍, ଚାଉଲର ମଡ଼ାର ରେଡ଼ି ହେଇଗଲା। ତାରପରେ ଆମେ ଯିମା ପୁର। ପୁର କେନ୍ତା ବନଉଛେ ଦେଖୁନ୍, ଟିକେ ଘି ଦେଇଦେଲି, ନଡ଼ିଆ କୁରି କରି ରଖିଦେଇଛେ, ନଡ଼ିଆକେ ଭାଜିଦେମା ଟିକେ, ହାଲକା ବ୍ରାଉନ୍ ହେବାର୍ ଯାଏ ଟିକେ ଭାଜିଦେମା। ସେଥିରେ ମୁଇଁ ଦେଇଛେ ଖୁଆ ଆଉ ଗୁଡ଼ ଦେଇକରି ମୁଇଁ କରସି। ଟେଷ୍ଟଟା ବହୁତ ହି ଡେଲିସିୟସ୍ ଆଏସି। ହଜବେଣ୍ଡକୁ ବହୁତ ପସନ୍ଦ ଲାଗ୍ସି ମୋର୍ ମଡ଼ା ପିଠା। ଆପଣମାନେ ବି ଦେଖିବେ ଆର୍ ନିହାତି ଟେଷ୍ଟ ତ କରେଇ ନାଇଁ ପାରେ, ବାକି ଦେଖିକରି କହେବେ ଯେ ଟେଷ୍ଟଟା କେନ୍ତା ହେଇଥିଲା। ଇନ ଦେଖୁନ୍, ମୋର୍ ପୁରଟା ରେଡ଼ି ହେଇଯାଇଛେ। ନେକ୍ସଟ ମୁଇଁ ଆସିଗଲି ସୁଜି ମଡ଼ା ପିଠା ନିକେ। ସୁଜି ମଡ଼ାଟା ଲେଟ୍ ହେଇଗଲାନି ଯେ ବହୁତ ହାର୍ଡ ହେଇଯାଇଛେ। ତ ମୁଇଁ ଇଟା ମଥି ମଥି କରି ଅଧା ଗୋଲ ଗୋଲ କରି ଦେଇଛେଁ, ରେଡ଼ି କରି ଦେଇଛେଁ। ଆଉ ଅଧା କେଦେ ମଥି କରି ଇଟା ତାର୍ ଡୋ ମାନେ ମୁଇଁ ବନଉଛେଁ। ମତେ ଆଗରୁ ଜଣା ନାଇଁ ଥାଇ, ତ ମୁଇଁ ତେଲ ଦେଇକିରି ନିକେ ସେ ଉପରଟାକେ ମୁଇଁ ସିଲ୍ କରୁଥିଲି, ତ ସେଟା ଖୁଲି ଯାଉଥିଲା। ପରେ ମୋର୍ ସାଙ୍ଗ ଗୁଟେ କହିଲେ ଯେ ପାଣି ଦେଇକରି ତାକେ ସିଲ୍ କରବୁ ତ ସେଟା ନାଇଁ ଫାଟେ। ତ ଏଇଟା ଆମର୍ ରେଡି ହେଇଗଲା। ଏବେ ଚାଲ ଯିମା, ଆମର୍ ମୁଗ ବରା ଏଦେ ରେଡି ହେଇଗଲାନ, ଅଧା ଶିରାରେ ଅଛନ୍। ଏ ଦେଖୁନ୍, ଆମର୍ ଚାଉଲର୍ ମଣ୍ଡା ପିଠା ରେଡି ହେଇଯାଇଛେ, ବହୁତ ବଢ଼ିଆ ହେଇଛେ। ତାରପରେ ଦେଖୁନ୍, ମୁଗ ବରା ଆସିଗଲେ ଶିରାରେ, ମୁଗ ବରାର ପୁରା କମ୍ପ୍ଲିଟ୍ ହେଇଗଲା। ତାପରେ ଏବେ ଚାଲ ସର୍ଭିଂ କର୍ମା। ଭାତ, ଡାଲି, କଦଳୀ ଭଜା, ଶାଗ, ପନିର ତରକାରୀ, ସୁଜି ମଡ଼ା ପିଠା, ସିଝା ମଡ଼ା ପିଠା, ଚକୁଲି, ମାଲପୁଆ, ରସପୁଳି ଆଉ ରସବରା, ଖିରି। ଏବେ ଆମର୍ ମା'ଙ୍କର୍ ଥାଲି ରେଡି ହେଇଗଲା। କମେଣ୍ଟରେ ନିହାତି ଜଣାବେ କେନ୍ତା ହେଇଛେ। କେତେ କେତେ କ୍ଲିପ୍ସ ମୁଇଁ ଉଠେଇ ନାଇଁ ପାରି, ସେଥିର୍ଲାଗି ମୁଇଁ କ୍ଷମା ମାଗୁଛେଁ। ଆଉ ନେକ୍ସଟ ଟାଇମ୍ ମୁଇଁ ଟ୍ରାଏ କରମି ଯେ ସବୁ କ୍ଲିପ୍ ମାନେ କ୍ୟାପଚର୍ କର୍ମା। ମୋର୍ ଭିଡ଼ିଓକେ ୱାଚ୍ କରବାର୍ ଲାଗି ବହୁତ ବହୁତ ଧନ୍ୟବାଦ। ଜୟ ମା ଲକ୍ଷ୍ମୀ।